ହେ ଗାଇସ୍, welcome କରୁଛେଁ ମୋର ଆର୍ ଗୁଟେ ବ୍ଲଗ୍ ଥି। ଆଜି ଆମେ ଦୁକାନୁ ଡାଇରେକ୍ଟ ଷ୍ଟାର୍ଟ କରିଛୁଁ। କାଏଁ ଯେ ବୋଇଲେ ମୁଇଁ ଆଜି ଆର୍ କେନେ ନାଇଁ ଯାଇନା। ଦୁକାନୁ ଏଇଟା ଟିଫିନ୍ ଖିଆ ଟାଇମ୍ ହେଇଯାଇଥିଲା, ତ ଆମେ ପଲେଇ ଆଇଥିଲୁ ଟିଫିନ୍ ଖାଇବାର୍ ଲାଗି, ମୁଇଁ ଆର୍ ପବିତ୍ର। ତାପରେ ମୋର୍ ସାଙ୍ଗେ ସାଙ୍ଗେ ମୋର୍ ଜିଗରି ବି ଆସିଥିଲା, ସେ ସେଆଡ଼େ ହେଟା ଗାଡ଼ି ନୁ ଉତରୁଛେ। ତାପରେ ଆମେ ଏଇଟା ସିଙ୍ଗଡ଼ା ମାଗିଥିଲୁ, ସିଙ୍ଗଡ଼ା ଗୋଟେ ଗୋଟେ ନାଇଁ, ଚାର୍ ଚାରଟା ଧରିଥିଲୁ, ଚାର୍ ଚାରଟା ନେଇକିନା ଯାଇକିନା ଖାଇଦେଲୁ। ପବିତ୍ର ମୁଇଁ ପଲେଇ ଆସୁଥିଲୁ, ପବିତ୍ର କାଣା କହୁଛେ ଶୁନ। हाय काल। गाइस होता है, गाइस। ଆଜି ୟାର ଆମର୍ ଗାଁ ପୁରା ଟାଉନ୍ ପୁରା ଫିଲ୍ ହଉଥିଲା, କାଏଁ ଯେ ବୋଇଲେ ଗାଡ଼ି ମାନେ ଗୋଟେ ଗୋଟେ ଗଦା ଗଦା ଆସୁଥିଲା। ଆର୍ ଇଆଡ଼େ ଆମର୍ ନାନା ଦେଖ, ପୁରା ଟ୍ରାଫିକ୍ ପୁଲିସ୍ ପୁରା ଠିଆ ଗୋଟେ ଦେଇଛେ ପୁରା ସାମ୍ନାରେ। ତାପରେ ମୁଇଁ ଏଇଟା ମାମୁର୍ ବାଇକ୍ ଟିକେ ମାଗିକିନା ଯାଇଥିଲି, ତଲପଡ଼ା ଆଡ଼େ ଯାଉଥିଲି। ତଲପଡ଼ାନେ ମତେ ଟିକେ କାମ୍ ଥିଲା, ସେ ଫିଲ୍ଡର ଆଗକେ ଟିକେ ଆମର୍ ବୋଲେ ଗାତ୍ ମାନେ ଖୋଲୁଥିଲେ, ଏନର୍ଜି ଗାତ୍ ନା କାଣା କି, ମୁଇଁ ସାବୁନ୍ ନେଇ ଦେଇଥିଲି ମୋର୍ ବହେନ୍କେ। ଏଇଟା ସେଆଡ଼େ ସେ ଅଛେ, ମୁଇଁ ଇଆଡ଼େ ରହିଗଲି ଯେ ନାଇଁ ଦେଇନା, ପଲେଇ ଆଇଲି ହେନ ରଖିଦେଇକିନା। ଦୁକାନକେ ଆସ୍ଲା ବେଲେ ବଡ଼ମା ମାନେ ତ ସବୁ ଆମର୍ ଦୁକାନର ଆଟା ମାନେ ସବୁ ନେଇଯିମୁ ବୋଲୁଥିଲେ, ତ ଓଜନ କରି ଦଉଥିଲୁ କେତେ ହେବା କାଣା ବୋଲିକିନା ଆମେ। ଦେଖି ପାରୁଥିବ, ଆମର ମୋହନ ସରକାର ଏବେ ସଫା କରବାର୍ ନେ ଲାଗି ପଡ଼ିଛନ୍। ତାର କାଣା ବୋଲସନ୍, କାଣା ହୋ, ଚେନ୍ ସ୍ପ୍ରକେଟ୍। ଗାଡ଼ିକେ ପୁରା ଚକ୍ ଚକ୍ ଚାଟି ଦେଇଛନ୍ ନା, ପୁରା ସଫା କରିକିନା। ନୂଆ ଚେନ୍ ସ୍ପ୍ରକେଟ୍ ଲାଗିଛି ଆଡ଼େ। ତାର କପଡ଼ା ଦୁକାନ କିଏ କିଏ ନେବ ବୋଲେ, ସେ 199 ଜ୍ୟାକେଟ୍ ମାନେ ବି ଅଛି ନେ। କେନେ ଗଲା ହୋ? ହଁ, ଆନ ଦେଖ ତ ଟିକେ ଦେଖମା। ଇଟା କେତେର ଇଟା? ଇଟା? ହଁ, 199। ଇଟା ବି? ସାଲା। ଆସ ଗାଇସ୍, ଥରେ ଭିଜିଟ କରିକି ଦେଖ, ଏখানে ରୁମାଲ, ଜ୍ୟାକେଟ୍ ଫାକେଟ୍ ସବ୍ ମିଲୁଛି। ଆର୍ ଇଆଡ଼େ ଯେ ଆମର ନୁରୁ କିଛି କାମ ନାଇଁ ନା, ମୋବାଇଲ ଧରିକିନା ଗୋଟେ କାଣା। ଦିନ ବେଲିଆ ଯଦି ଫିଲ୍ମ ଦେଖବ ବୋଲେ ରାତ ବେଲିଆ କାଣା ଦେଖବ? ମୋ କାମରେ ମୁଁ ବିଜି, ମୁଁ ଆଉ ଅନ୍ୟ କିଛି କରିବିନି। ଯଦି ଅନ୍ୟ କିଛି କରିବି ତ ମୁଁ ମରିଯିବି ଭୋକ ଶୋଷରେ, ପେଟ କାମ ଦେବନି। ଚେନ୍ ସ୍ପ୍ରକେଟ୍ ନୂଆ ଲାଗଲା, ଦେଖ ଗାଇସ୍, ଏଟା କାଏଁ ଗାଡ଼ିଟା? ହିରୋ ହୋଣ୍ଡା ସ୍ପ୍ଲେଣ୍ଡର ପ୍ଲସ୍ ମିଶେଇ କରି ହୋଣ୍ଡା ପ୍ଲସ୍, ହୋଣ୍ଡା ପ୍ଲସ୍ ତ। ଅବିର ଗ୍ୟାରେଜ୍ ଇନେ ଆମର୍ ଦୁକାନ ପାଖେ ଅଛେ ଗାଇସ୍, ଆସବ ବୋଲେ ଆସବ। ଇଟା ସେ ମେନ୍ ଗ୍ୟାରେଜ୍ ବାଲା। ତ ଗାଇସ୍, ଇଟା 2:30 ହେଇଯାଇଥିଲା ନା, ଖାଇବାର ଟାଇମ୍ ହେଇଯାଇଥିଲା ନା, ମୁଇଁ ଖାଇବାର ଲାଗି ମୋର୍ ଖାନା ଆସି ଯାଇଥିସି ନା, ତ ମୁଇଁ ଧରିକିନା ଯାଉଥିସି ଘରକେ। ଇଟା ଆମ ଘର ତ ପାଖେ ଅଛେ ନା, ତ ବେଶୀ ଦୂର କଷ୍ଟ କରବାକେ ବି ନାଇଁ ପଡ଼େ। ଇଆଡ଼େ ଅଭି ମାନେ ବି ଯାଉଥିଲେ ନା ଖାଇବାର ଲାଗି ତାଙ୍କର୍ ଘରକେ। ମୁଇଁ ଖାଇ ଖୁଆକିନା ପଲେଇ ଆଇଥିସି ଦୁକାନକେ। ଇଟା ଅଭିର ହସ୍ପିଟାଲ ନେ ସବୁ ମରିଜ ମାନେ ପଡ଼ିଛନ୍, ଆମର୍ ଗାଡ଼ି ବି ଗୁଟେ। ପବିତ୍ର ତ ବହୁତ ବୁରା ହାଲ ୟାର, ତାର ଚପଲ ନେ ତ କଟା ସରି ଯାଇଛି। ଗଲା ଟାଇମ୍ ନେ ଏଇଟା ଟିକେ ଆଗ ଲଗେଇକିନା ଆଗ ଲଗା ଦି, ଆଗ ଲଗା ଦି କରୁଥିଲୁ। ଆମର ପବିତ୍ର ରେଡି ହେଇଯାଇଛି ନା ଘରକେ ଯିବାର ଲାଗି। ଇଆଡ଼େ ଦୁକାନ ଆମରଟା ବନ୍ଦ ହେଇଯାଉଛି ନା। ଆମେ ସନ୍ଧ୍ୟା ନେ ଏଇଟା ଆର୍ କାଣା ଭାଗମୁ ଘରକେ ସିଧା ଯାର ବାଟେ ସେ। ନାଇଁ ପବିତ୍ର, କାଁ କରୁଛୁ? ହଁ ଭାଇନା। ତ ଗାଇସ୍ ୟାର, ମୁଇଁ ଏଇଟା ଖୁବ୍ ଦିନ ପରେ ଲଙ୍ଗ ଭିଡ଼ିଓ ଗୋଟେ ବନଉଛେଁ, ବେଶୀ ଲଙ୍ଗ ହେଇଯାଇଥିବା ଭଳିଆ ଲାଗୁଛେ, ମୁଇଁ ଏତ୍କି ବି ନାଇଁ ଜାନେ। ଯଦି ଭଲ୍ ଲାଗଲା ବୋଲେ ତ ଲାଇକ୍, ସେୟାର, କମେଣ୍ଟ ଯାହା ପାରୁଛ କରିଦେବ ୟାର। ଆର୍ ଆଗକେ ଦେଖବାର୍ ଲାଗି ଏନ୍ତା ଏନ୍ତା ବ୍ଲଗ୍ ତ ସବସ୍କ୍ରାଇବ୍ କରିଦିଅ ୟାର।